ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ସ୍ୱାଗତ। ଆଉ ଆଶା କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ର ସବୁ ବ୍ଲଗ୍ ମାନେ ଭଲ୍ ଲାଗୁଥିବା। ଆଉ ଆଜକା ମୁଇଁ କେନ୍ ପ୍ରୋଗ୍ରାମ୍ ଦେଖି ଯାଇଛେଁ, କେନ୍ ଠାନ୍କେ ଯାଇଛେଁ ଯେ ଚାଲୁନ୍ ଦେଖମା। ଇଟା ମୁଇଁ ନୂଆଖାଇ ଭେଟ୍ଘାଟ୍ ଲାଗି ଇଟା ମୁଇଁ ପାନ୍ଥ ନିବାସ ଯାଉଛେଁ। ଦେଖୁନ୍, ଆଇନୁକା ହଉଛେ ନୂଆଖାଇ ଭେଟ୍ଘାଟ୍ ଜୁହାର ପରିବାର ତରଫରୁ। ଏବେ ଷ୍ଟାର୍ଟ ହେବାର ଲାଗି ଯାଉଛେ ନୂଆଖାଇ ଭେଟ୍ଘାଟ୍ର ଜୁହାର ପରିବାର ତରଫରୁ ତପସ୍ୱିନୀ ହଲ୍ରେ। ଆଉ 10-15 ମିନିଟ୍ ପରେ ହେବା। ଏବେ ପୁରା ସବୁ ବ୍ୟବସ୍ଥା ସରିଲାନ। ଆଉ ସମସ୍ତଙ୍କୁ ଅନୁରୋଧ ହେ କି ଜଲ୍ଦି ଆସୁନ୍, ଏବେ ଷ୍ଟାର୍ଟ କର୍ମା ସମସ୍ତେ ଆସିଲେ। ମୋର୍ ନାଁ ସୁଧୀର ରଞ୍ଜନ ବୈଦାର, ବଜରଙ୍ଗ ଦଳ ପ୍ରାନ୍ତ ସଂଯୋଜକ। ତାରପରେ ଇନୁକା ଲାଇଭ୍ ପେଣ୍ଟିଂ ହଉଛେ, ମାନେ ନୂଆଖାଇକେ ନେଇକରି ସମସ୍ତେ ବଢ଼ିଆ ବଢ଼ିଆ ଡ୍ରଇଂ କରିଥିସନ୍। ସମସ୍ତେ ଇଥିର୍ ଲାଗି ବୋଲିକିନା ସାର୍ଟିଫିକେଟ୍ ବି ପାଏସନ୍। ଆଉ ଇହାଦେକା ପ୍ରୋଗ୍ରାମ ଆରମ୍ଭ ହେବାର୍କେ ଯାଉଛେ। ପହଲା ସମଲେଇ ମାକେ ପୂଜା ଅର୍ଚ୍ଚନା କରବେ, ତାପରେ ଏଖିନା ପ୍ରୋଗ୍ରାମ ଆରମ୍ଭ କରବେ। ଆଶା କରୁଛେ ଆପଣମାନଙ୍କୁ ବି ଆମର୍ ନୂଆଖାଇ ଭେଟ୍ଘାଟ୍ ସମ୍ବଲପୁରର ଦେଖିକିନା ଭଲ୍ ଲାଗ୍ବା। ତ ଦେଖୁନ୍ ସମସ୍ତେ। ଆପଣମାନଙ୍କୁ ସବକେ ନୂଆଖାଇ ଜୁହାର। ଜୁହାର ପରିବାର ସମ୍ବଲପୁର ତରଫରୁ ଆୟୋଜିତ ହେଇଥିବା ଆଜିର ଏହି କାର୍ଯ୍ୟକ୍ରମକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆମର ମାଇନ୍ତା ଗୁଇନ୍ତା ଲୋକମାନେ ମଞ୍ଚ ଉପରକେ ଆସି ସାରିଲେନ। ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କ ଠାନେ ଦୀପ ଜାଲିକରି ଆମେ ଆରମ୍ଭ କର୍ମା ଆଜିର କାର୍ଯ୍ୟକ୍ରମ। ଜୟ ଶ୍ରୀ ରାମ। ସମଲେଶ୍ୱରୀ କି। ଏଛେନି ଠିକ୍ ଠିକ୍ ଲାଗିଲା। ଜୁହାର, ନୂଆଖାଇ ଜୁହାର। ମାଏ ଆଉ ମନୁଷର ପହଲା ପରବ, ଆଦି ପରବ ନୂଆଖାଇ। ସାରା ବିଶ୍ୱଥି ଯଦି ପହଲା କେନ ଅନ୍ନ ଉତ୍ପାଦନ ହେଇଥିଲା ବୋଲି କୁହାଯାଏସି, ଯେନ୍ଟା କୃଷି ବିଜ୍ଞାନୀ ଡକ୍ଟର ସ୍ୱାମୀନାଥନ ବି କହିଛନ୍ ଯେ କୋରାପୁଟରେ ପହଲା ଅନ୍ନ ଉତ୍ପାଦନ, ଧାନ ଉତ୍ପାଦନ ହେଇଥିଲା। ତ ସେ ହିସାବେ ଯଦି ଧର୍ମା ବେଲେ, ଯେହେତୁ ଅନ୍ନ ଉପାସନା, ଅନ୍ନ ଉତ୍ପାଦନ ଇ ଅଞ୍ଚଳରେ ହେଇଥିଲା, ତେଣୁକରି ଆମେ ହିଁ ପଶ୍ଚିମ ଓଡ଼ିଶାବାସୀ, ଓଡ଼ିଶାବାସୀ ସାରା ପୃଥିବୀକେ ଅନ୍ନ ଉପାସନାର ସେ ତତ୍ତ୍ୱ ପ୍ରଦାନ କରିଛୁ। ଆର୍ ନୂଆଖାଇ ସେଇ ହିସାବେ ଆଦି ପରବ ଏ। ଆଜି ଜୁହାର ପରିବାର, ଆପଣମାନେ ଜାନିଛନ୍, ବେଙ୍ଗାଲୁରୁରେ ଜୁହାର ପରିବାର ଆରମ୍ଭ ହେଇଥିଲା। ପଶ୍ଚିମ ଓଡ଼ିଶାର କଳା, ସାହିତ୍ୟ, ସଂସ୍କୃତି ଆଉ ମୁଖ୍ୟ କରି ଇ ନୂଆଖାଇକେ ପ୍ରଚାର ପ୍ରସାର କରବାର୍ ଲାଗି ଇ ଜୁହାର ପରିବାରର ଆରମ୍ଭ ହେଇଥିଲା। ଉପସ୍ଥିତ ଅଛନ୍ ଆଉ ଦୁଇ ଜଣଙ୍କୁ ମୁଇଁ ସ୍ୱାଗତ କରୁଛେ। ଆମର କର୍ମକର୍ତ୍ତାମାନଙ୍କୁ ଅନୁରୋଧ କରମି, ପୁଷ୍ପଗୁଚ୍ଛ ଆଉ ଉପାୟନ ଦେଇକରି ସ୍ୱାଗତ କରବେ ଅତିଥିମାନଙ୍କୁ। ପରିବାର ତରଫରୁ ଆଜିର ନୂଆଖାଇ ଭେଟଘାଟର ଯେନ୍ ଆୟୋଜନ କରାହେଇଛେ, ଆଜିର ଅତିଥି ଅଛନ୍ ଆମର ମୁକ୍ତ ବିଶ୍ୱବିଦ୍ୟାଳୟର କୁଳପତି ପ୍ରଫୁଲ୍ଲ ବାବୁ, ଅନ୍ୟାନ୍ୟ ଆୟୋଜକମାନେ, ଆଉ ଆପଣମାନେ ସମସ୍ତେ ଯେନ୍ମାନେ ପ୍ରେଜେଣ୍ଟ ଅଛନ୍, ସମସ୍ତଙ୍କୁ ମୁଇଁ ମୋର୍ ନୂଆଖାଇ ଜୁହାର ଜଣାଉଛେଁ, ଅଭିନନ୍ଦନ ଜଣାଉଛେଁ, ଶୁଭେଚ୍ଛା ଜଣାଉଛେଁ। ନୂଆଖାଇ ଗୁଟେ ପରବ୍ ଆଏ, ଯେନ୍ଟା କି ଆମର ସମର୍ପଣର ପରବ୍ ଆଏ, ଯେନ୍ଟା କି ଆମର ଭାଇଚାରାର ପରବ୍ ଆଏ, ଆମେ ସମସ୍ତଙ୍କର ମିଲାମିଶାର ପରବ୍ ଆଏ। ଇ ପରବ୍କେ ଆମେ ତାକିଥିସୁଁ ବରଷ ମୁଡ଼କେ, ଆମର ହଉଛେ ରଜା ପରବ୍ ଇଟା। ତାକିଥିସୁଁ ବରଷ ମୁଡ଼କେ ଯେ କେଭେ ଇଟା ଆଏବା। କାର୍ ଘର୍ ନାଇଁ ନା, ଯେନ କି ଗାଲି ଜୋହର୍ ନାଇଁ ନା, କି କେନ କି ମନାନ୍ତର ମତାନ୍ତର ନାଇଁ ନା। କିନ୍ତୁ ସେ ଗୁଟେ ଜିନିଷକେ ଭୁଲିକିରି ଆଜି ଦିନକେ ଆମେ ଡାକିଥିସୁଁ ସମସ୍ତେ ଆସିକିରି, ବଡ଼ମାନେ ଡାକିଥିସନ୍ ସାନମାନଙ୍କୁ, ଆସ ସମସ୍ତେ ବସ୍ମା ବୋଲିକିରି, ସମସ୍ତେ ବସିକିରି ଏକା ସାଙ୍ଗେ ନୂଆ ଖାଇକିରି ବଡ଼ମାନଙ୍କରନୁ ଛୁଆମାନେ ଆଶୀର୍ବାଦ ନେଇଛନ୍। ଆଶୀର୍ବାଦ ନେଇକିରି ଆମେ ସମସ୍ତେ ଯାଇକିରି ଆମର ଇଷ୍ଟଦେବୀମାନଙ୍କୁ ନମସ୍କାର, ପ୍ରଣିପାତ କରିକି ତାଙ୍କର ଆଶୀର୍ବାଦ ନେସୁଁ। ନୂଆଖାଇ ଯୋଉ ଜେଜେବାପା ଯେ ଥିବେ ଘର ବଡ଼, ସେ ଯାଇକିରି ଖେତେ ଗୁରସ୍ ଢାଲବେ, ଖେତ୍ ପୂଜା କରବେ, ସେନୁ ଆଏଲା ଉତାରୁ ଘରେ ପୂଜା ହେବା, ଆଉ ନୂଆ ଚାଉଳ ଭୋଗ ଲାଗ୍ବା, ତାପରେ ଯାଇକି ଆମେ ଖାଉଥିଲୁ। ଇଟା ହଉଛେ, ଆମେ ସମସ୍ତେ ଜାଣିଛୁ ଆମର ସମର୍ପଣଟା ଗୁଟେ ଭାବ ଆଏ। ଆମେ ଯେତେବେଲେ ନୂଆ ଜିନିଷଟେ ଆସୁଥିଲା, ଘରେ ମା କହୁଥିଲେ, "ମହାପୁରୁକୁ ଟିକେ ଛୁଇଁ ଦେ, ତେହେରୁ ପିନ୍ଧବୁ।" ମହାପୁରୁକୁ ଟିକେ ହଳଦୀ ଟିକେ ଲଗେଇ ଦଉଥିଲୁ, ମହାପୁରୁକୁ ଟିକେ ଛୁଇଁ ଦଉଥିଲୁ, ତାକେ ପିନ୍ଧୁଥିଲୁ। ଘରେ ଯଦି ଆମେ ଗାଁ ଯେତେବେଲେ ଆମର ବଗିଚାଟେ ହଉଥିଲା, କଦଲ ଗଛେ କଦଲଟେ ଫଲୁଥିଲା, କି ଶାଗ୍ ଟିକେ ବଢୁଥିଲା, କି ପାତଲଘଣ୍ଟା ଯୋଡ଼େ ବାହାରୁଥିଲା ବି, ଆଗେ ଆମ ମନ୍ଦିରକେ ପଠେଇ ଦଉଥିଲୁ ଭୋଗ ଲଗାବାର ଲାଗି, ତାହାରେ ଯାଇକି ଆମେ ଖାଉଥିଲୁ। ଇଟା ହଉଛେ ଆମର ସମର୍ପଣର ଭାବ। ଆଉ ହେଥିର୍ ଲାଗି ଇ ସମର୍ପଣ ଚାଲିଛେ। ଇ ସଂସ୍କୃତି ଆମର ଇଟା ଆମେ ଆମର ଆଗାମୀ ଦିନରେ ଆମର ପିଲାମାନଙ୍କୁ ବି ଆମେ ଶିଖାମା ଯେ ଇଟା ଗୋଟେ ସମର୍ପଣର ଭାବ ଆଏ, ସମର୍ପଣର ତିହାର ଆଏ, ଆମେ ଭାଇଚାରାର ତିହାର ଆଏ। ସବୁ ଭୁଲ, ସମସ୍ତଙ୍କର ମନାନ୍ତର ମତାନ୍ତର ଭୁଲିକିରି ଆମେ ଏକା ସାଙ୍ଗେ ଆମେ ରହିକିରି କେନ୍ତା କରି ଏକଜୁଟ ହେଇକିରି ଆଗକେ ବଢ଼ମା। ପରମ୍ପରା ଆମର ଭାଇଚାରାର ପରବ ଆଏ, ସମସ୍ତଙ୍କର ସାଙ୍ଗେ ଅଛୁ ଆଉ ସମସ୍ତଙ୍କୁ ଆଶୀର୍ବାଦ। ନୂଆଖାଇ ଲାଗି ପାରେ। ନୂଆଖାଇ ବଏଲେ ତ ଆମର ଉସତ ଆନନ୍ଦର ତିହାର ଆଏ ନା। ରସରକେଲି ବୋ ଆସିଅଛି ନୂଆଖାଇ ଉସତ ଆନନ୍ଦି ହୋ ଉସତ ଆନନ୍ଦି। ଆସିଅଛି ନୂଆଖାଇ ଉସତ ଆନନ୍ଦି। ମା ଠାନି ନୂଆ ଚୂଡ଼ା ଦେମୁ ଗା ଚଢ଼ି। ମା ଠାନି ନୂଆ ଚୂଡ଼ା ଦେମୁ ଗା ଚଢ଼ି। ଭାବର ବନ୍ଦି ନୂଆ ଖାଇମା ଗୁଟେ ଠାନି। ଭାବର ବନ୍ଦି ନୂଆ ଖାଇମା ଗୁଟେ ଠାନି। ଆରେ ରାଗିରି ପାସି ଦେମା ସଙ୍ଗତ। ରାଗିରି ପାସି ଦେମା ସଙ୍ଗତ। ଜି ଜାଗିଲେ ବସେ ହୋ ରସରକେଲି ରେ। ଇଥି ଯେନ୍ ଗୁଟେ ବିଶେଷ ଜିନିଷ ଯେ ଭଗାରୀ ଗୁଟେ ମାହାତ୍ମ୍ୟ ଆଏ, ଯେନ୍ଟା ଦେଶ ବିଦେଶରେ ଏଛେନ୍ ଆମର ନୂଆଖାଇ ଯେନ୍ ମନଉ ଉପରେ ଗୁଟେ କି ନୂଆଖାଇ। ଆରେ ଢୁଲ ବଜରାଇ ଝାଇ ରେ ମୋର୍ ଧନ ଢୁଲ, ମୋର୍ ଧନ ପରେ ନୂଆଖାଇ। ନୂଆ ଧାନେ ହସେ ଶିରୀ ସମଲେଇ, ଆରେ ନୂଆ ଧାନେ ହସେ ଶିରୀ ସମଲେଇ। ଗୁଟେ ଠାନେ ହେଲେ ଭାଇ ଭାଇ ହୋ, ହେଲା ନୂଆଖାଇ। ଗୁଟେ ଠାନେ ହେଲେ ଭାଇ ଭାଇ ହୋ, ହେଲା ନୂଆଖାଇ। ମା ରଖିଛେ ପାନ ତୁଠେଇ ହୋ, ହେଲା ନୂଆଖାଇ। ମା ଧରିଛେ ପାନ ତୁଠେଇ ହୋ, ହେଲା ନୂଆଖାଇ। କେନେ ସାରୁ ଶାଗ ହୋ, କେନେ କାକରା ପିଠା, କେନେ ସାରୁ ଶାଗ ହୋ, କେନେ ଖଇ ପିଠା। ଆମର୍ ଆଦର ବ୍ୟବହାର ସାଥେ ଜଗତ ଜିତା, ଆମର୍ ଆଦର ବ୍ୟବହାର ସାଥେ ଜଗତ ଜିତା। ଏଠି ଭଗାରୀ ବିଦେଶୀ ଭାଇ ହୋ, ଇଟା ନୂଆଖାଇ। ଭଗାରୀ ବିଦେଶୀ ଭାଇ ହୋ, ଇଟା ନୂଆଖାଇ। ନୂଆ ଜାଇ ଫୁଲରେ ଆମେ ତ ସମ୍ବଲପୁରିଆ, ଆହା ଜାଇ ଫୁଲ ଆମେ ତ ସମ୍ବଲପୁରିଆ। ଆମର୍ ସଂସ୍କୃତି ତ ମହନିଦିଆ, ଆମର୍ ସଂସ୍କୃତି ତ ମହନିଦିଆ। ଆମର୍ ନାଚ୍ ଗାନ ମନ୍ କେ ଛୁଆଁ, ଆମର୍ ନାଚ୍ ଗାନ ମନ୍ କେ ଛୁଆଁ। ଜାଇ ଫୁଲରେ ଜାନିଛେ ସାରା ଦୁନିଆ, ସତେ ଜାଇ ଫୁଲ ମା ସମଲେଇ ସାହା। ଆହା ଜାଇ ଫୁଲ ଆମେ ତ ସମ୍ବଲପୁରିଆ। ଆସ, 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 ଆମେ ମିଲିମିଶି ନାଚୁଥିମା। ଆସ, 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 ଆମେ ମିଲିମିଶି ନାଚୁଥିମା। ଆସ, ତ ଏନକା ଟିଫିନ୍ ବି ଦେସନ୍। ଦେଖୁନ୍, ଟିଫିନ୍ ପୁରା ସମ୍ବଲପୁରିଆ ଖାନା ପିନା ହେଇଛେ। ଆଜ୍ଞା, ବଇଁଶୀ ଶୁନିକରି ଖାଲି ଷୋଳ ଗୋପୀ କି ରାଧା ନୁହେଁ, ସ୍ୱର୍ଗର ଦେବତା ମାନେ ବି ମୁଗ୍ଧ ହେଇଯାଏସନ୍। ହେ ଗରଜୁଛି ମେଘ ଚାରି କୁତିରେ, ଚାରି କୁତିରେ ମା, ଛାତି। ହେନ୍ତା ଗୁଟେ ପବିତ୍ର ଅନୁଷ୍ଠାନ ହର ନିଷ୍ଠା ପରିବାର ରକ୍ତଦାନ ଆନ୍ଦୋଳନକେ ମୂଳ କାମ ଭାବେ ଗ୍ରହଣ କରି ଅଲଗ ଅଲଗ ଜାଗାତେ ରକ୍ତଦାନ ଶିବିର ମାନେ ଆୟୋଜନ କରି କରି ରକ୍ତର ଅଭାବକେ ପୂରା କରବାର ଚେଷ୍ଟା କରିଛନ୍ ଇ ପରିବାର। ବଙ୍ଗାଳୀ, ଓଡ଼ିଶୀ, ତାପରେ ଫେର୍ ଭାରତନାଟ୍ୟମ, ତାପରେ ଫେର୍ ସିନ୍ଧିର ସବୁ କଲଚରାଲ୍ ପ୍ରୋଗ୍ରାମ୍ ଏଡ୍ କରାହେଇଥିଲା। ସବୁ ଦେଖିକିନା ବହୁତ ଭଲ ଲାଗଲା ନୂଆଖାଇ ଭେଟଘାଟରେ। ଇଏ ବୁଆ। ତମକୁ କିଏ ଶିଖେଇଛେ? ପୁରା ପାଗଲ କରିଦବା। ପୁରା ପାଗଲ କରିଦବା। ନିଜେ ନିଜେ ଶିଖିଛି। ଜ୍ଞାନୀ ମାଇନ୍ତା ଗୁନ୍ତା ମାନଙ୍କୁ ଡାକିକରି ସମ୍ମାନିତ କରିଛନ୍, ଉପାୟନ ଦେଇକିନା, ପୁଷ୍ପଗୁଚ୍ଛ ଦେଇକିନା। ତ ଇନୁକା ମୁଇଁ ଆସିଛେଁ ଆମର୍ ପଶ୍ଚିମାଞ୍ଚଲ ତରଫରୁ। ଆମେ ଇଟା ଯାଉଛୁଁ ଆଜ୍ଞାଙ୍କୁ ପୁଷ୍ପଗୁଚ୍ଛ ଦେଇକିନା ସମ୍ମାନିତ କରବାର୍ ଲାଗି। ସମ୍ବଲପୁରର ବିଭିନ୍ନ ଅନୁଷ୍ଠାନ ଆଜି ସମ୍ମାନିତ କରୁଛନ୍। ଜଲଦି ଜଲଦି ଟିକେ କର୍ମା। ଅମରାବତୀ ପବ୍ଲିକ ସ୍କୁଲର ଛୁଆମାନେ ଯଦି ଇନ ଅଛନ୍। ଗୁଟେ ଡୁରେ ଆମକୁ ବାନ୍ଧିଛେ ଗା ଶଙ୍ଖୁ, ଗୁଟେ ଡୁରେ ଆମକୁ ବାନ୍ଧିଛେ ଗା ଶଙ୍ଖୁ। ତିହାର ଭିତରେ ରଜା ତିହାର, ତିହାର ଆମର ନୂଆଖାଇ। ତିହାର ଭିତରେ ରଜା ତିହାର, ତିହାର ଆମର ନୂଆଖାଇ। ଇ ପରବ୍ ଥି ଗୁଥି ହେଇଛେ ଗା ଆମର୍ ମାଟି ପାନି ପବନ। ରଙ୍ଗବତୀ, ରଙ୍ଗବତୀ। ଆଉ ମୁଇଁ ଆଶା କରୁଛେଁ କି ଆମର୍ ପଶ୍ଚିମାଞ୍ଚଳର ନୂଆଖାଇ ଭେଟ୍ଘାଟ୍ ଦେଖିକିନା ବହୁତ ଭଲ୍ ଲାଗିଥିବା। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିନା ସିଓର ଜନାବେ। ଆଉ ଇନୁ ରହେଲି, ଆଜିର ଭିଡିଓଟା ମୁଇଁ ଇନୁ ଶେଷ କରୁଛେଁ। ଆଉ ତିନିଟା ଜିନିଷ୍ କରବାର୍ ନାଇଁ ଭୁଲବେ, like, share and subscribe. Bye.